କେବେ କେବେ ଇନ ଫିଲ୍ମ ମାନେ ବନସି। ଇନ ଫିଲ୍ମ ଟି ଦେଖିଥିବା ଖଣ୍ଡଗିରି। ଆଉ ଏଇଟା ଇଆଡ଼େ ଅଛେ ଏନ୍ତା ଗୁମ୍ଫା ମାନେ। ଗୁଡ୍ ମର୍ଣ୍ଣିଂ, ନମସ୍କାର ସମସ୍ତଙ୍କୁ। ଇହାଦେ ଦେଖିପାରୁଥିବେ, ଆମେ ରେଡି କରି ସକାଲେ ବାହାରିଛୁଁ ରୋଡ ତରା ତରା। ଇହାଦେ ଗାଡ଼ି ମଟର କେନ୍ତା ଯାଉଛେ। ଆମେ ଇହାଦେ ଅଟୋ ଗୁଟେ ବୁକ୍ କରି କରି ଯିମା ଉଦୟଗିରି ଖଣ୍ଡଗିରି। ଚାଲ ଆମର୍ ସାଙ୍ଗେ। ଇହାଦେ ଅଟୋରେ ବସିକରି ଯାଉଛୁଁ। ଆମେ ଦୁଇ ଜଣ ବସିକରି ଯାଉଛୁଁ ଅଟୋ ଭଡ଼ା କରିକରି। ଇ ଧଉଲଗିରି ଖଣ୍ଡଗିରି ଯିବାର ଗେଟ୍ ରାସ୍ତାରେ କେନ୍ତା ଦୁକାନ ବଜାର ସବୁ ଅଛେ। ଆଉ ଏଇଟା ଏଣ୍ଟ୍ରି ଗେଟ୍, ଇଆଡ଼ୁ ଏଣ୍ଟ୍ରି। ଏଇଟା ହଉଛେ ଉଦୟଗିରି, ଦେଖିପାରୁଥିବେ। ଆଉ ଆଗକେ ଟିକେ ଇଆଡ଼େ ଯାଇକରି ଇଟା ବଜାର ମେ ହଉଛେ। ଆଉ ଆମେ ଇହାଦେ ଟିକଟ କାଉଣ୍ଟର ଟିକଟ ନେମା, 20-20 ଟଙ୍କା ନେମା। ଦୁଇଟା ଟିକେଟ 25 ଟଙ୍କା ଲେଖା ନେସି ଅଫଲାଇନ୍, ଅନଲାଇନ୍ରେ 20 ଟଙ୍କା ଲେଖା। ଆଉ ଇହାଦେ ଖଣ୍ଡଗିରି ଚଢ଼ୁଛୁଁ, ଟିକେଟ ଚେକ୍ ହେଲା ସିକ୍ୟୁରିଟି, ତାପରେ ଏଇଟା ଖଣ୍ଡଗିରି ଦେଖି ଆସୁଁ, ତାପରେ ଯିମା ଉଦୟଗିରି। ଇଆଡ଼େ ଏନ୍ତା ଅଛେ, ଦେଖିପାରୁଥିବେ, ପୁରୁଣା ପୁରୁଣା ହେଇଗଲାଣି କେତେ ଦିନରୁ। ଏଇଟା ହେଲା ଆମର କ୍ୟାମେରାମ୍ୟାନ୍। ଆଉ ଇନ କାଁ ହେଲା, ଜାଲି ଢାକି ଦେଇଛନ୍, ପୁରୁଣା ହେଇଗଲା, ଢସ୍କି ଢୁସ୍କା ଯିବା ବୋଲି କେନ୍ତା ଯେ, କାଣା କାଣା ଇନ ଥିଲା ଯେ, ଇ ଭୁବନେଶ୍ୱର ଖଣ୍ଡଗିରିରେ। ଇ ଉପରେ ଚଢ଼ି ଯାଇଛେ, ଦେଖ କ୍ୟାମେରାମ୍ୟାନ୍ ଆମର। ଆଉ ଏନ୍ତା ଗାଁ ମାନେ ଅଛେ, ତରା ତରା ଦେଖିପାରୁଥିବେ। ଏଇଟା ଗୋଟେ ପାହାଡ଼ ଭଳିଆ, ଛୋଟିଆ ପାହାଡ଼ ଭଳିଆ ଥିଲା। ବଢ଼ିଆ ଲୋକମାନେ ଏଇନା ବୁଲୁଛନ୍। ଇଟା ସବୁ ଏନ୍ତା ପଥର ଏରିଆ ଏନ। ଇନ ବି ଏନ୍ତା ଖୁଲି ଦେଇଛେ ପଥର କେ ନା ବୋ। ଚାଲ, ବେଶୀ ତ କିଛି ଦେଖବାର୍ ନାଇଁ ମିଲେ। ଉପରେ ପୂଜା ହେସି, ପୂଜା କରି ତ ନାଇଁ ଯିନ। ଏନ ମାକଡ଼ ମାନେ ସେନ ଠିଆ ହେଇଛନ୍। ଏ ମୁଙ୍ଗ ଅଛେ ବୋ, ହେତି ମୁଙ୍ଗ ଦେମା। ଦେଖ, କେତେଟା ମାକଡ଼ ଅଛେ। ମୁଙ୍ଗ ଅଛେ, ମୁଙ୍ଗ। ଦେଖ, ହାତରେ ଦଉଛେ, କେନ୍ତା ଗୁଟେ ଗୁଟେ ବେଟି ବେଟି ଖାଉଛେ ମୁଙ୍ଗ ଏଇଟା। ସିଆଡ଼େ ପଲେଇବା ଧରି କରି। ତ ଆମେ ଇହାଦେ ପଲେଇଛୁଁ ଉଦୟଗିରି। ଉଦୟଗିରି ଦେଖବାର୍ ଲାଗି ମଜା ଲାଗ୍ବା। ଇ ପାଖେ ଅଛେ ନା, ଇନ ଫେର୍ 20 ଟଙ୍କା ଲେଖା ଦେଇକରି ଏଣ୍ଟ୍ରି। ଅଫଲାଇନ୍ 25 ଟଙ୍କା, ଅନଲାଇନ୍ 20 ଟଙ୍କା। ଇନ ଏଣ୍ଟ୍ରି ଗେଟ୍ରୁ ଇଟା ସଭେ ଏଣ୍ଟ୍ରି ହେଇ ଯାଉଛନ୍, ଏନ୍ତା ଚଢ଼ୁଛନ୍ ସଭେ। ଚାଲ, ଇହାଦେ ମଜା ଆସ୍ବା ଦେଖବାର୍ ଲାଗି। ଇଟା ଇନ ଏନ୍ତା ଅଛେ ଗୁମ୍ଫା। ଇନ ଦେଖିଥିବ କେବେ କେବେ ଇନ ଫିଲ୍ମ ମାନେ ବନସି ଯେ, କ୍ୟାମେରା ମାନେ ଭିଡିଓ। ଗୁମ୍ଫା ଇନ ଦେଖିଥିବ କେବେ କେବେ ଇନ ଫିଲ୍ମ ମାନେ ବନସି ଯେ, କ୍ୟାମେରା ମାନେ ଭିଡିଓ। बिना गाइड में मिस हो जाएगा। मिस हो जाएगा। ଏ ଦେଖିଆ ସେଇଆଡ଼େ। ଇନ କାଣା ଅଛି କେଁ? କିଛି ନାଇଁ ନା ଯୋ। ଇଆଡ଼େ ଆ। ଅଳ୍ପାପୁରୀ ଗୁମ୍ଫା। ଇନ ଅଳ୍ପାପୁରୀ ଗୁମ୍ଫା ଲେଖା। ହାତୀ ଗୁମ୍ଫା, ଇନ ଛୋଟ ହାତୀ ଗୁମ୍ଫା। ସେନ ମନ୍ଦିର, ଇନ ଏଇଟା ଗୁମ୍ଫା, ହାତୀ ଗୁମ୍ଫା ଏ ମାନେ। ସିଆଡ଼େ ଆଉ ଦେଖମା। ଇନ ଫିଲ୍ମ ତି ଦେଖିଥିବ, ଆଲବମ୍ ତି, ଇଆଡ଼େ ଦେଖମା। ବଢ଼ିଆ ସୁନ୍ଦର ଜାଗା ଇନ। ଇନ କାଣା ଅଛି ଭିତରେ ଯେ? ଏତେ ଉପରେ ଅଛି। ଇଆଡ଼େ ଦେଖିଆ। ପୁରା ଏନ୍ତା ଖୋଲି ଖୋଲି ଅଛେ, ଭିତରେ ଢୁକି ଦେଖମା କେଁ? ହେଁ? ତ ମସ୍ତ ଶିବରାତ୍ରିରେ। ଖୋଲି କରି ବନା ହେଇଛେ। କେତେ କେତେ ଲୋକ୍ ଦେଖିଛନ୍ ଇଆଡ଼େ। ଇଟା ଖାଲ ଅଛି ଏଇଟା। ଏଟା ମୂର୍ତ୍ତି ଗୋଟେ ଅଛି, ଦେଖ, ଏଟା ପଥର ତି ବନା ହେଇଛେ, ଲେକିନ୍ ଇଟା ଇଏ ହେଇଗଲା ନା ଟିକେ। ଇଆଡ଼େ ଏନ୍ତା ଟିକେ ଜଙ୍ଗଲ ଭଳିଆ ଅଛେ, ଗଣେଶ ଗୁମ୍ଫା ଇନ ଏନ୍ତା ଅଛେ। ଇଟା ଅଛେ ହାତୀ ଗୁମ୍ଫା, ଇଟା ଅଛେ ହାତୀ ଗୁମ୍ଫା, ଏନ୍ତା ବନେଇଛେ। ଇହାଦେ ଯିମା ଉଦୟଗିରି ମେନ୍ ଟପ୍ କେ, ଚାଲ, ଇ ଉପରରୁ ଦେଖମା। ଇ ଏରିଆ ଦେଖି ପାରୁଥିବେ, ଇଟା ପୁରା ଚଟାନ ଭଳିଆ ବନା ହେଇଛେ। ପଥର ବେଲେ ସେ ମାଟି ଟାଇପର ପଥର। ଇନ ଦିଶୁଛେ ଖଣ୍ଡଗିରି, ଇଟା ହେଲା ଉଦୟଗିରି। ଇଆଡ଼େ ଜଙ୍ଗଲ ମାନେ ପୁରା। ଇ ଉଦୟଗିରିରୁ ଆମେ ଉଦୟଗିରି ଅଛୁ, ଆଉ ସେଟା ହେଲା ଖଣ୍ଡଗିରି। ଦେଖି ପାରୁଥିବେ, ଇନ ପୂଜା ପୂଜି ହୁଏ। ଆଉ ଇ ଉଦୟଗିରି ତ କିଛି ପୂଜା ପୂଜି ନାଇଁ, ଲେକିନ୍ ଡିଜାଇନ୍ ଅଛେ, ଗୁମ୍ଫା ମାନେ ଅଛେ, ଆଉ ଲୋକ୍ ମାନେ ଇଟା ବୁଲୁଛନ୍ ପୁରା। ଦେଖିପାରି ଆଉ ଲୋକ୍ ଆସିଛନ୍, ଦେଖ ତ ଆଉ କେତେ ଲୋକ୍ ଆସିଛନ୍। ଏଟା ଏନ୍ତା ଇନେ ଗୁଟେ ଅଛେ ଜମ୍ପେଶ୍ୱର ଗୁମ୍ଫା। ଏନ୍ତା ଏନ୍ତା ଅନେକ ଗୁମ୍ଫା ଜାଗା ଜାଗା ଅଛେ। ଏଟା ଇ ଗୁମ୍ଫାର ନାଁ ହେଲା ବାଘ ଗୁମ୍ଫା। ଚାଲ, ବାଘ ଅଛେ କି ନାଇଁ ଦେଖମା। ଏଇନ ବାଘ ରହୁଥିଲା। ଇ ଭିତରେ। ଇ ଜାଗା ତ ଆପଣମାନେ ଦେଖିଥିବେ ଫିଲ୍ମରେ, ଆଲବମରେ, ଲେକିନ୍ ଆମେ ରିଏଲ୍ ଏକ୍ସପିରିଏନ୍ସ କର୍ନୁ ଆଜି ଆସିକରି। ଇନ ଦେଖିପାରୁଥିବେ ଏନ୍ତା ପୁରା ଜାଗା ଏଇଟା ଉଦୟଗିରି। ଆଉ ଏଇଟା ପୁରା ପାହାଡ଼ ଭଲିଆ ଅଛେ, ତାର୍ ତଲେ ତଲେ ପୁରା ଗୁମ୍ଫା ଗୁମ୍ଫା। ଇନଲେ ଷ୍ଟାର୍ଟ ହେସି ଉଦୟଗିରି, ଇନ ଦେଖିପାରୁଥିବେ। ଏଟା ଅନେକ ପ୍ରକାର ଲୋକମାନେ କେନ୍ କେନ୍ ଆଡ଼ୁ ଦେଖି ଆସିଛନ୍। ଇନ ଅଛେ ପାତାଲପୁରା ଗୁମ୍ଫା। ଇହାଦେ ଟାଇମ୍ ହଉଛେ ଦିନର 1 ବଜୁଛେ ନା, ତ ଲୋକମାନେ ଖାଇ ପିଇ କରି ପୁରା ଆସୁଛନ୍। ଦେଖି ପାରୁଥିବେ ଲୋକମାନେ, ଇଆଡ଼େ ଅଛେ ଏନ୍ତା ଗୁମ୍ଫା ମାନେ। ଇନ ସୁଟିଂ ଦେଖିଥିବ ଆଲବମରେ, ଫିଲ୍ମରେ ଏନ୍ତା ସୁଟିଂ ହେସି ଯେ ଏରିଆ ମାନେ। କାଣା ବ୍ଲଗ୍ କେନ୍ତା ଲାଗଲା ଆପଣମାନଙ୍କୁ? ଆମେ ଏକ୍ସପ୍ଲୋର କରାନୁ ଆମର୍ ସାଙ୍ଗେ ସାଙ୍ଗେ। ଆଉ କେନ୍ତା ଲାଗଲା ଯେ କହୁନ୍, ଭଲ୍ ଲାଗଲା ଯଦି ଆମର୍ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ କରୁନ୍, ଆଉ ନୂଆ ନୂଆ ଏନ୍ତା ବ୍ଲଗ୍ ଭିଡ଼ିଓ ଦେଖବାର୍ ଅଛି ବେଲେ ଆଉର୍ ବି ଆମେ ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କରମୁ, ଆଉ ଭଲ୍ କରି, ଠିକ୍ ଅଛେ। ତ ଧନ୍ୟବାଦ ବ୍ଲଗ୍ ଭିଡ଼ିଓ ଦେଖବାର୍। ଆଉ ବହୁତ ଲୋକ୍ ଆସୁଛନ୍ ଇହାଦେ, ଦେଖିପାରୁଥିବେ।